ତ ଆମେ ବର୍ଗ ସଂଖ୍ୟା ମାନକୁ ଏନ୍ତା ଲେଖି ପାରମା। 1 କେ ଆମେ ଦୁଇଥର ଗୁଣନ କରିଛୁ, ତାର ଉପରେ ପାୱାର ସ୍କୋୟାର ଅଛେ, 2 ଅଛେ, 1 ହେଲା, 2 ଗୁଣନ 2, 2 ର ସ୍କୋୟାର 4 ହେଲା। ତ ଏଇଟା ଯଦି ଆମର ଧର ଗୁଟେ, ଏଇଟା 1 ବର୍ଗ ଏକକ ବାଲା ଏ, କାଣା 1 ବର୍ଗ ଏକକ ଏ, ତ ଆମେ ଯେତେବେଲେ 4 ବର୍ଗ ଏକକ ବାଲା ବାହାର କରାମା, କ୍ଷେତ୍ରଫଳ 4 ବର୍ଗ ଦେଇଥିବା, ତ 1 ବର୍ଗର କେତେଟା ସ୍କୋୟାର ଲାଗବା ଦେଖ, 1, 2, 3, 4 ହେଲା। ଠିକ ଅଛେ, 4 ହଉଛି କି ନି? 1 ବର୍ଗ ଏକକ, 1 ବର୍ଗ ଏକକ, 1 ବର୍ଗ ଏକକ, 2। 2 ର ଯଦି ବାହୁ ଯଦି ତୁମର 2 ଦେଇଛେ, 2 ଏକକର ବର୍ଗ ବାହାର କର, ତ ଆମେ କେତେ ବାହାର କରି ପାରମା? 4 ବାହାରିବା। 4 ବର୍ଗ ଏକକ, 2 ଏକକର ବର୍ଗ କେତେ ବାହାରିବା? 4 ବର୍ଗ ଏକକ। ହେନା ଆମର 3 ର କହିଛେ, 3 ର ଆମର 9 କେନ୍ତା କରମା? ଆମେ ଫେର ଇଆଡ଼େ ମିଶାମା। ଯଦି ଇଟା ହେଲା 1, ଇଟା 2 ଏକକ ବାଲା ଏଇଟା 4 ବାହାର କରିଛେ, ଆମେ 3 କରମା। 3 କଲେ ଫେର 1 ଏକକ ଇଆଡ଼େ ମିଶାମା, ତଲେ ଫେର 1 ଏକକ ହେଲା। ତ ଦେଖ, ଇଟା ହେବା 9 ଏକକ, ଇଆଡୁ ହେଲା 3, ଇଆଡୁ ହେଲା 3 ବାହୁ, ତ କାଣା ହେଲା? 9 ବର୍ଗ ଏକକ। 16 ର ବି ଆମର ହେନ୍ତା ହେବା, ଆଗକେ ଆମେ 6 ର ବାହାର କରି ପାରମା। 6 ଗୁଣନ 6 କେତେ ହେବା ଆମର? 36। 6 ର ସ୍କୋୟାର କେତେ ପାଇଲା ଆମେ? 36। ତ କହିଛି, ସାଧାରଣତଃ ଗୋଟିଏ ସଂଖ୍ୟା n ପାଇଁ, n ଗୁଟେ ଯଦି ସଂଖ୍ୟା ଏ, ତ ଆମେ ତାହାକେ ଯଦି n ଗୁଣନ n କର୍ମା ବେଲେ ଆମେ କାଣା ପାଇମା? n square. ତ n ର ବର୍ଗ ଭାବରେ ପଢିଥାଉଁ। ଆମେ ଏଇ n square କେ କାଣା ବୋଲମା? n ର ବର୍ଗ। କାହାର ବର୍ଗ ଏ? n କେ ଆମେ ଦୁଇଥର ଗୁଣନ କରୁଛୁ ବେଲେ n ର ବର୍ଗ ବୋଲି ପଢମା ଆମେ। କାଁ ବୋଲି ପଢମା? n ର ବର୍ଗ। ବୁଝି ହେଲା? ତ ଇନୁ ଆମକୁ ଦିଆ ହେଇଛେ ଦେଖ, 3/5, ଇତାର ବର୍ଗ ବାହାର କର ବୋଇଛି, କିମ୍ବା 2.5 ଏକକ ବାହୁ ବିଶିଷ୍ଟ ଏକ ବର୍ଗ ପାଇପାରିବା କି? 3/5 ରୁ ବାହୁ ବିଶିଷ୍ଟ, ଯଦି ଗୁଟେ ବାହୁ 3/5 ଏ, ଗୁଟେ ବର୍ଗଟେ ଅଛେ, ମନେକର ଧର ଏଇଟା ତୁମର ବର୍ଗ ଏ, ଧର ଏଇଟା ଗୁଟେ ସ୍କୋୟାର ଏ, ଏଇଟା ଗୁଟେ ବର୍ଗ ଏ ତୁମର, ଯାହାର ବାହୁ କି 3/5 ଓ 3/5 ଅଛି, ହେଲା? ତ ତାର ଆମେ କ୍ଷେତ୍ରଫଳ ବର୍ଗ ଏକକ ବାହାର କରି ପାରମା, ଆରାମରେ ବାହାର କରି ପାରମା। ଆମେ କାଣା କରି ପାରମା? 3/5 ଗୁଣନ 3/5 କର୍ମା। ତ କାଣା ହେବା? 3/5 ଗୁଣନ 3/5 କଲେ 3 ତିରି 9, 5 ପଞ୍ଚା 25। କେତେ ପାଇମା ଆମେ? 3 ତିରି 9, 5 ପଞ୍ଚା 25, 9/25 ଆମେ ବର୍ଗ ଏକକ ପାଇ ପାରମା, ହେଲା? ତ ଇନୁ ଆମେ ଏନ୍ତା ଲେଖି ପାରମା, ଏଟାକେ ସ୍କୋୟାର ଦେଇ ପାରମା, ଦୁଇଥର ଗୁଣନ କରୁଛୁ। ତ ଆମକୁ ଆଉ ଗୋଟେ ଦଶମିକରେ ଦେଇଛେ, 2.5 ର ସ୍କୋୟାର ବାହାର କର। ତ ଆମେ କାଣା କର୍ମା? 2.5 କେ ଆମେ କାଣା କର୍ମା? ଦୁଇଥର ଗୁଣନ କର୍ମା। 25 ଓ 25 କେ ଗୁଣନ କରି ନେବ, କେତେ ହେବା? 25 25 625। କେତେ ହେସି? 625 ହେସି। 25 ଓ 25 କେ ଆମେ ଗୁଣନ କଲେ, ଦେଖ, ଦଶମିକ ଯେନ୍ ମାନେ ନାଇଁ ଜାନ, ଦଶମିକ କେ ଅଲଗେଇ ନେବ, କାଣା କରବ? 25 ଓ 25 କେ ଗୁଣନ କଲେ ଆମେ ପାଇସୁଁ 625, ହେଲା? 625।